ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ଫିର୍ ଥରେ ରନ୍ଧା ହେଇଛେ ପନିର୍, ଆଉ ବିନା ମସଲାରେ ବନିଥିଲା। ତ କେନ୍ତା ବନିଥିଲା, ଚାଲୁନ୍ ଫିର୍ ଭିଡ଼ିଓକେ ଦେଖମା। ତ ପହିଲା ଦେଖୁନ୍, ପିଆଜକେ ଭଜା ହଉଛେ। ତେଲ୍ ଗରମ ହେଇଗଲା ପରେ ସେଥିରେ ଟିକେ ଜିରା ସୁର୍ସୋ ଦିଆହେଲା, ତାପରେ ଦିଆହେଲା ପିଆଜ, ଆଉ ପିଆଜକେ ଭଲସେ ଟିକେ ଭାଜମା। ପିଆଜରେ ଟେଷ୍ଟ ହିସାବରେ ନୁନ୍, ହଲ୍ଦି ଦେଇଦେମା। ତାପରେ ପିଆଜ ଭାଜି ହେଇଗଲା ପରେ ସେଥିରେ ପନିର୍ ଦେମା। ତ ଦେଖୁନ୍, ଟେଷ୍ଟ ହିସାବରେ ନୁନ୍ ଆଉ ହଲ୍ଦି ଦିଆହେଲା, ତାପରେ ଦିଆହେଲା ପନିର୍। ଆଉ ଅଲଗା ଦିନ ପନିର୍‌କେ ପହିଲା ଭଜା ହେସି, ଆଜି ପିଆଜ ପହିଲା ଭଜା ହେଲା, ତାପରେ ପନିର୍ ଦିଆହେଲା। ମାନେ ଗୁଟେ ଷ୍ଟାଇଲ୍‌ରେ ଆଜି ଏନ୍ତା ନା ରାନ୍ଧଲେ କେନ୍ତା ଲାଗ୍ବା କହିକିନା, ମାନେ ପୁରା ସାଦା ସିମ୍ପଲ୍ ବିନା ମସଲାରେ ପନିର୍ ଦିଆହେଲା। ତାପରେ ଦେଖୁନ୍, ଟିକେ ଗୋଲମରିଚ ଗୁଣ୍ଡ ଆଉ ଏଟା ମିର୍ଚା ଗୁଣ୍ଡ ଟିକେ ଦିଆହେଲା। ତାପରେ ପନିର୍‌କେ ଭଜା ହଉଛେ। ଆଉ କମ୍ ଟାଇମ୍ ଭିତରେ ପନିର୍ ରାନ୍ଧବାର୍ ଥିଲା ବଏଲେ ପୁରା ସିମ୍ପଲ୍ ଷ୍ଟାଇଲ୍‌ରେ ରନ୍ଧା ହଉଛେ। ନିଶା ଲାଗି, ନିଶା ଡିମାଣ୍ଡ ଥିଲା, ପନିର୍ ହେଲେ ଯେ ଭାତ ଖାଇମି କହିକିନା, ତ ତାର୍ ଲାଗି ଫଟାଫଟ୍ ଏଟା ବନା ହଉଛେ। ତାପରେ ଦେଖୁନ୍, ଦିଆହେଲା ଟମାଟୋ। ପୁରା ବହୁତ କମ୍ ଟାଇମ୍‌ରେ ପନିର୍ ବନିଥିଲା। ନିଶା ଖାଇ ବସିଥିଲା ଆଉ ପନିର୍ ଖାଇମି କହେଲା, ତ ତାର୍ ଲାଗି ବନା ହଉଛେ ପୁରା ଫଟାଫଟ୍ ଆଉ ବିନା ମସଲାରେ, ମାନେ ବଟା ମସଲା ନାଇଁ ଦିଆହେ। ତାପରେ ଟମାଟୋ ସିଝବା କହିକିନା ଟିକେ ଢାପି ଦିଆଗଲା। ତାପରେ ଦେଖୁନ୍, କରି ଲିଫ୍ ମାନେ ମୁରସିଙ୍ଗା ପତର୍ ପହିଲା ନାଇଁ ଦେଇନ, ଭୁଲି ହେଇଗଲା ବଏଲେ ପଛେ ଦିଆହେଲା। ଆଉ କଞ୍ଚା ମିର୍ଚାଟେ ଦିଆହେଲା, ମାନେ ରାଗ୍ ଲାଗି। ମୁରସିଙ୍ଗା ପତର୍‌ର ତାର୍ ଫ୍ଲେଭର୍ ଗୁଟେ ମସ୍ତ ଲାଗ୍ସି। ତ ପହିଲା ଦେଲେ ଆଉ ଟିକେ ମସ୍ତ ଲାଗ୍ସି, ତେଲ୍‌ରେ ଫର୍ଜି ହେଇଯିବା, ବାକି ପାସରି ହେଇଗଲା ବଏଲେ ପଛେ ଆଡ଼୍ କରାହେଲା। ତାପରେ ଦେଖୁନ୍, କିଛି ଟାଇମ୍ ଭାଜଲା ପରେ ଟମାଟୋ ସିଝିଗଲାନ, ତାପରେ ଦହି ଟିକେ ଦେଇଦେମା। ଦହି ଦେଲେ ପୁରା ପନିର୍ ମସ୍ତ ଲାଗ୍ସି, ଟେଷ୍ଟ ପୁରା ଦୁଇଗୁଣା ହେଇଯାଏସି। ତ ଦେଇଦେମା ଟିକେ ଦହି। ତ ଫ୍ରେଣ୍ଡସ୍, ଦେଖୁନ୍, ଦିଆହେଲା ଦହି, ଆଉ ଦହି ଦେଇକରି ସାଙ୍ଗେ ସାଙ୍ଗ୍ ନାଇଁ ଘାଣ୍ଟିଲେ ଦହି ଛିଡ଼ି ଯାଏସି। ତ ହେଥିର୍ ଲାଗି ଦହି ଦେଇକରି ଭଲସେ ଟିକେ ତାହାକେ ଘାଣ୍ଟିମା, ମାନେ ନାଇଁ ହେଲେ ଛିଡ଼ିଯିବା ଆଉ ଟେଷ୍ଟ ବିଗିଡ଼ିଯିବା, ଭଲ୍ ନାଇଁ ଲାଗେ। ଦହି ଦେଇକିନା ପନିର୍ ଥରେ ବନେଇ ଦେଖିବେ ଇ ଷ୍ଟାଇଲ୍‌ରେ, କେନ୍ତା ଲାଗ୍ବା ଯେ ଆଉ ବତାବେ। ତ ଇଟା ତ ଥିଲା ଆଜିର ରେସିପି, ଆଉ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ ପନିର୍ ଡେଲି ଡେଲି ରନ୍ଧା ହଉଛେ ଆମର୍ ଘରେ, ତ ଭାବଲି ଦହି ବାଲା ପନିର୍ ଟିକେ ସେୟାର କରମି କହିକିନା। ତ thank you for watching, bye bye.